ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ। ଆରୁ ଆଜି ଯେନ୍ତା କି ଜାନିଥିବ, ମାଣବସା ଗୁରୁବାରର ଲାଷ୍ଟ ପାଲି। ତ ଏଇଟା ମୁଇଁ ଏବେ ପୂଜା ପୂଜି କରବା ଷ୍ଟାର୍ଟ କରମି। ଆଉ ଏଇଟା ମୁଇଁ ଗାଧି ଗୁଧା କରି ରେଡ଼ି ସାରିଲିନ। ତ ଚାଲ, ଆଜି ଲକ୍ଷ୍ମୀ ପୂଜା ଲାଷ୍ଟ ପାଲିରଟା ଆରମ୍ଭ କର୍ମା। ଯେନ୍ତା କି ଜାନିଥିବ, ଗୁରୁବାର ବସାବାର ଆଘରୁ ଝୁଣ୍ଟି ଟିକେ ଲେଖବାର୍କେ ପଡ଼୍ସି ଘରେ। ତ ଏଇଟା ମୁଇଁ ଦେଖିପାରୁଥିବ, ଝୁଣ୍ଟି ଟିକେ ଏଇଟା କାଟିଛେଁ। ଆଉ ବେଶୀ ଏନ୍ତା କିଛି ନାଇଁ କରିପାରିଲି, କାଏଁ ଯେ କି ମୁଇଁ କାଲି ଝୁଣ୍ଟି କରବାର୍ କଥା, ଲେକିନ୍ ନାଇଁ କରିନ। ସକାଲୁ ଉଠିଲି ଆଉ ଏଇଟା ଝୁଣ୍ଟି କଲି। ତ ଯେନ୍ତା କି ଦେଖିପାରୁଥିବ, ଏଇଟା ପୂଜାଟା ଷ୍ଟାର୍ଟ କଲିନ। ପହେଲା ତ ଲକ୍ଷ୍ମୀ ମାଙ୍କୁ ଗୁରସ୍ ପାନି ଗୁଧେଇ କରି ଖଟଲିରେ ବସାଲି ଆଉ ଫୁଲ୍ ଫୁଲା ସବୁ ଏନ୍ତା ତାର୍ ମାନେ ଦେଇକରି ଚଢ଼େଇ କରି ଏଟା ଜାଗର ଜାଲଲି। ଆଉ ଏବେ ଏଟା ଟିକେ ସନ୍ଧ୍ୟା ଦଉଛେଁ। ତ ଏବେ ତ ଲକ୍ଷ୍ମୀ ମାଙ୍କର ପୂଜା ସରଲା, ତ ତାଙ୍କୁ ପ୍ରସାଦରେ ଟିକେ ଭୋଗ ଚଢ଼ାବାର୍ ଲାଗି ତ ଏବେ ଟିକେ କାଣା କାଣା କରବାର୍କେ ପଡ଼ବା, ତ ଚାଲ ବନାମା। ପହେଲା ଏଟା ପିଠା ଟିକେ ବନାବାର୍ ଷ୍ଟାର୍ଟ କରିଛେଁ, ଦେଖିପାରୁଥିବ ଯେନ୍ତା କି। ଆଉ ବାବୁ ଆସ୍ଲା ଆଉ ଏଟା ମୁଇଁ ବି ପିଠା କରମି ମା କହୁଥିଲା, ତ ତାକୁ ମନା କଲି ତ ମାନଲା ଆଜି ମୋର୍ କଥା। ଆରୁ ମହାପ୍ରଭୁ କର୍ମା ବେଲା କି ହଁ ମା ନାଇଁ ଟାମଡ଼େ ବେଲା, ଆଉ ତୁମ୍ ପଡ଼ିକିରି ଦେଖୁଥିଲା। ଘରେ ଖାଇଲା ବେଲା ତୋତେ କର ବୋଲତେ। ଯା ତ, ଯା, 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 ଟିଭି ଦେଖୁଥିବୁ, ଯା। ନାଇଁ ମା। ଗାଧୁଆନି ତେଲ ଏଟା ମହାପ୍ରଭୁଙ୍କୁ ଭୋଗ ଲଗାମା। ଭାଇ ତୋତେ ଏତେ କରିଦେ ବୋଲତେ। ମୁଁ ହେతుଲେ ଛିଁବାର୍ ନି ହାଡ଼େ। ଛିଁବାର୍ ନି, ତୋର ବାପା ବି ଥିଲେ କେରେଇ ଦେଖୁଛୁ କି ନି, ନା ହେଲେ ମହାପ୍ରଭୁ ଗେଲି ଦେବି। ତ ପିଠା ବନେଇ ସାରିଲି ଆଉ ଏଟା ଛାନବାରଟା ଷ୍ଟାର୍ଟ କରିଦେଲିନ। ଆଉ ଏଟା ଦେଖିପାରୁଥିବ, ପିଠା ଛାନୁଛେ। ତ ଆକ୍ଚୁଆଲିରେ ଏଇଟା ପିଠାଟା ସୁଜିରେ କରିଛେଁ, କାଏଁ ଯେ କି ଅଟାର କି ସେ ଚାଉଲ୍ ଗୁଣ୍ଡର ପିଠାକେ ଆମ ଘରେ ଏତେ ପସନ୍ଦ ନାଇଁ କରନ୍। ଖାସ୍ କରି ଆମର୍ ବାବୁ ତ ଏଇଟା ଖାଇବାର୍ ଲାଗି ବହୁତ ପସନ୍ଦ ତାର୍, ଆଉ ତାର୍ ବାପାକୁ ବି ଭଲ୍ ଲାଗ୍ସି। ତ ସିଆଡ଼େ ପିଠା କରୁଥିଲି ଆଉ ଏଟା ଗୁଟେ ଆଡ଼େ କ୍ଷୀରି ବି ବସେଇଥିଲି, ତ କ୍ଷୀରି ବି ହେଇଗଲାନ। ତ ଏଟା ଏବେ ବନ୍ଦ କରମି। ତ ପିଠା ହେଇ ସାରିଲା ପରେ ଏଟା ମୁଇଁ ବରା ଟିକେ ଛାନୁଛେଁ, କାଏଁ ଯେ କି ମୋର୍ ପୁଅକେ ବରା ବି ବହୁତ ପସନ୍ଦ ତାର୍। ତ ଆଜି ତାର୍ ପସନ୍ଦର ସବୁ ହେଇଛେ ବେଲେ ଚଲେନ। ତ ଏଟା ଦେଖିପାରୁଥିବ, ବରା ଲାଲ୍ ହେଇକରି ବହୁତ ଭଲ୍ ସେ ଛାନି ହେଇଛେ। ତ ବରା ଆଉ ପିଠା ସବୁ ରେଡ଼ି ହେଲାନ, ସିଆଡ଼େ କ୍ଷୀରି ବି ରେଡ଼ି ହେଲାନ। ତ ଏବେ ଭୋଗ ଚଢ଼ାମା ମା'ଙ୍କୁ। ତ ଏବେ ପ୍ରସାଦ ମୋର୍ ରେଡ଼ି ହେଇଗଲାନ, ଅରୁଆ ଅନ୍ନ ବି ରାନ୍ଧି ସାରିଲିନ। ତ ଏଇଟା ପହେଲା ମା'ଙ୍କର ଆରତି ଟିକେ କରି ଦଉଛେଁ, ଆଉ ତାପରେ ଭୋଗ ଚଢ଼େଇ କରି, ପ୍ରସାଦ ଆମେ ବି ସମସ୍ତେ ଖାଏମା। ତ ବାବୁ ତ ପିଠାମଡ଼ା ଛାନଲା ବେଲୁ ଏକା ଖାଏବାର୍ ଲାଗି ତାର୍ ବହୁତ ଇଚ୍ଛା ଥିଲା, ମୁଇଁ ଜାନୁଛେଁ। ତ ଖାଏବାର୍ ଲାଗି ସେ ବି ୱେଟିଂରେ ଅଛେ ସିଆଡ଼େ। ତ ପୂଜା ସରିଲେ କେନ୍ତା କରି ମୋର୍ ମା ଦେବି ବୋଲୁଛେ। ତ ଏଇଟା ଏବେ ପୂଜା ସାରିକରି ଦେମି ତାହାକେ ବି ଖାଏବାର୍ ଲାଗି। ତ ଲକ୍ଷ୍ମୀ ପୂଜା ସରଲା, ଆଉ ଇଟା ଆମର ବିଷ୍ଣୁଙ୍କର ପୂଜା ଟିକେ ହଉଛେ। ଦେଖି ପାରୁଥିବ, ଆମର ବିଷ୍ଣୁ ଖାଇବାର୍ କେ ଯାଉଛନ୍, ଇଟା ପ୍ରସାଦ ଦେଇଛେଁ ତାକୁ, ଜାଣା ଜାଣା କହିଥିଲି। ଯେନ୍ତା କି ଦେଖି ପାରୁଥିବ, ଏଟା ଅରୁଆ ଅନ୍ନରେ ଆଜିକା ଦାଏଲ୍, ଖଟା ଆଉ ତରକାରୀ କରିଛେଁ। ଆଉ ଏଟା ଖାଇବାର୍ କେ ଯାଉଛନ୍ ଆମର ମିଷ୍ଟର। ତ ଆଜିର ଭିଡିଓଟା ଏତ୍କି ଥିଲା, ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ନମସ୍କାର, ଜୁହାର, ବାଏ ବାଏ, ଟାଟା।